ହ୍ୟାଲୋ ଫ୍ରେଣ୍ଡ, ଜୁହାର। ମମତା ମିଶ୍ର ବ୍ଲଗ୍‌କେ ଆପଣମାନକୁ ସ୍ୱାଗତ। ମୁଇଁ ତ ପୁରା ଭଲସେ ଅଛେଁ, ଆପଣମାନେ କେନ୍ତା ଅଛନ୍? ଆପଣମାନେ ଭଲସେ ଥିବେ। ଆର୍ ମୁଇଁ ତ ଆଜି କିନି ଭେଣ୍ଡି ଅଖନି କରବା ଲାଗି ଯାଉଛେଁ। ଆର୍ ଦେଖୁନ୍, ମୁଇଁ କେନ୍ତି କରି କରୁଛେଁ ଆର୍ କାଣା କାଣା ନେଇଛେଁ। ଏ ଦେଖୁନ୍, ମୁଇଁ ତ ଭେଣ୍ଡି ଅଖନିରେ ଦେବା ଲାଗି ରଖିଛେଁ ତେଲ୍, ସୁରସୋ, ହଲ୍ଦି, ମିର୍ଚା, ନୁନ୍, ବେସାର, ପାତଲଘଣ୍ଟା, ଚଟନି ପତର୍ ଆର୍ ଭେଣ୍ଡି କାଟିକି ରଖିଛେଁ। ଆର୍ ପହେଲା ଆମେ କଢ଼େଇରେ ତେଲ୍ ଟିକେ ଦେଇଦେମା। ଆର୍ ଏଥର ଭେଣ୍ଡିକେ ଟିକେ ଭାଜିଦେମା। ଭେଣ୍ଡିଟା ଭାଜିଦେମା ବେଲେ ଭେଣ୍ଡିରେ ଯେନ୍ ଘେଙ୍ଗାଲ୍ ବାହାରବା, ଏଟା ମରିଯିବା, ବେଲେ ଭେଣ୍ଡିଟା ବଢ଼ିଆ ଲାଗ୍‌ବା। ଏ ଦେଖୁନ୍, ଭେଣ୍ଡିଟା ତ ପୁରା ଖଡି ହେଇଗଲାନ। ଏଥର ଆମେ ଏଟାକେ ଅଲଗେଇ ଦେମା। ଦେଖୁନ୍, ଏନ୍ତି କରି ଅଲଗେଇ ଦେମା। ଏ ଦେଖୁନ୍, କଢ଼େଇଟା ତ ତତଲାନ, ଏଥର ଆମେ ତେଲ୍ ଟିକେ ଦେଇଦେମା। ଏଥର ଆମେ ଦେଇଦେମା ସୁରସୋ। ସୁରସୋ ତ ଫୁଟଲା, ଆମେ ଏଥର ଦେଇଦେମା ବେସାର। ଏଥିରେ ଆମେ ଦେଇଦେମା ହଲ୍ଦି, ଆଉ ଦେଇଦେମା ମିର୍ଚା ଗୁଣ୍ଡ, ଆଉ ସେଥିରେ ଆମେ ଦେମା ନୁନ୍। ଏଥିରେ ଆମେ ଦେଇଦେମା ପାତଲଘଣ୍ଟା। ଏ ଦେଖୁନ୍, ବେସରଟା ତ ପୁରା ହେଇଗଲା, ପାତଲଘଣ୍ଟା ବି ପୁରା ବିଲି ଗଲାନ, ଦେଖ, ପୁରା ବଢ଼ିଆ ହେଇଛେ। ଏଥର ମୁଇଁ ଏଥିରେ ଭେଣ୍ଡିକେ ପକେଇଦେମି। ଆର୍ ଚଟନି ପତର୍ ଟିକେ ବି ଦେଇଦେମା। ଇଟା ଟିକେ ଫୁଟିଗଲେ ହେଇଯିବା। ଟିକେ ଯାକ ନ ପାଏନ୍ ଦେଇଦେମା, ଟିକେ ନ। ହେତେ। ଏ ଦେଖୁନ୍, ଆମର୍ ଭେଣ୍ଡି ଅଖନିଟା ତ ପୁରା ରେଡି ହେଇଗଲା। ଆର୍ ଏଥର ମୁଇଁ ଏଟା ବନ୍ଦ କରିଦେମି। ଏଟା ଦେଖ, ବାଢ଼ି ଦେମା। ଏ ଦେଖୁନ୍, ଭେଣ୍ଡି ଅଖନିଟା ଭଲ୍ ହେଇଛେ କି ନି, ଆପଣମାନେ ଦେଖୁନ୍ ଆର୍ କହେବେ। ଏ ଦେଖୁନ୍, ମୁଇଁ ତ ସେ ଭେଣ୍ଡି ଅଖନିଟା ଯେନ୍ କରିଛେଁ, ଆଉ ଯେ ଭଲସେ ତ କରିଛେଁ ଲେଖେନ୍ ଲାଗୁଛେ ବି, ଆର୍ ଆପଣମାନେ ପ୍ଲିଜ୍ କମେଣ୍ଟ ବତାବେ, କହେବେ। ଆର୍ ମୁଇଁ ତ ହେନ୍ତି କରି ଏକା ବନାସି। ଆର୍ ଆପଣମାନେ ପ୍ଲିଜ୍ କମେଣ୍ଟ ବତାବେ। ଆଉ ଯେ ରଖୁଛେଁ ସିନେ, ବାଏ।